ଅଜିତ ବିଶ୍ୱାଳ ଆଜ୍ଞା ନୁ କଣ୍ଟାକ୍ଟ କଲି। ସେମାନେ ଆସଲେ, ଆମର୍ ଫିଲ୍ଡ ବି ଭିଜିଟ୍ କଲେ ଆଉର୍ ଇ ଜାଗାନୁ ଭଲ୍ କରି ହେବା ବୋଲିକିରି ବତାଲେ ବି। ତାପରେ ତାକର୍ନୁ ଚାରା ଆନିକରି ମୁଇଁ ଇନ ପ୍ଲାଣ୍ଟେସନ୍ ଲଗେଇଛେଁ ଏଟା ପୁରା। ତ ଏଟା 15 ମାସ ହଉଛେ ଗଛକେ ଆଉର୍ ଭଲ୍ ଫ୍ରୁଟିଂ ଆସୁଛେ, ଆପଣ ଦେଖିପାରବେ ବି। ମାନେ ମୁଇଁ ଆମର୍ ପିଜୁଲି ଯେନ୍ତା ଟେଷ୍ଟ ଯେନ୍ତା ଲାଗ୍ସି, ପୁରା ସେମ୍ ଟେଷ୍ଟ। ଚାରା ତ ହେଇଟା ନା? ଚାରା ସେଇଟା। ନମସ୍କାର, ମୁଇଁ ଅଜିତ, ସ୍ୱାଗତ କରୁଛେଁ ଆପଣମାନଙ୍କର ଭରସାଯୋଗ୍ୟ ଫାର୍ମିଂ ଚ୍ୟାନେଲ୍ ବିଶ୍ୱାଲ ଫାର୍ମକେ। ତ ଆଜି ମୁଇଁ ଆସିଛେଁ ଛତିଶଗଡ଼, ଯେନ୍ଟାକି ଆମର୍ ପଡ଼ୋଶୀ ରାଜ୍ୟ। ଆମର୍ନୁ ଛତିଶଗଡ଼ଟା ଲାଗିଛେ, ଜଷ୍ଟ 10-15 କିଲୋମିଟର ପରେ ଛତିଶଗଡ଼। ତ ଆଜି ଗୁଟେ ଏନ୍ତା ଚାଷୀ ପାଖ୍କେ ଆମେ ପହଞ୍ଚିଛୁଁ, ଯେ କି ଆମର୍ନୁ ଚାରା ନେଇଛନ୍। ତ ଆଜି 1 ଇୟର୍ ପରେ ତାଙ୍କର୍ ଫ୍ରୁଟିଂ ବି ଷ୍ଟାର୍ଟ ହେଲାନ। ଆଉ ଇ ଜାଗାଟା ହଉଛେ ବୈଷ୍ଣା ପାଖେ ଆରଙ୍ଗୀ ବୋଲି ଗୁଟେ ଗାଁ। ତ ଚାଲୁନ୍, କେନ୍ତା କାଣା ତାକର୍ ଫାର୍ମଟା କରିଛନ୍ ଆଉ ବର୍ଷେ ପରେ କାଣା ତାକର୍ ରିଜଲ୍ଟ ଅଛେ, ଯେନ୍ ଇ ଥାଇ ଗୁଆଭା ଲଗେଇଛନ୍, ସେ ଚାଷୀନୁ ଭେଟ୍ ପଡ଼ମା ଆଉ ସବୁ ଜିନିଷ୍ ଜାନମା। ଭିଡ଼ିଓରେ ଶେଷ ପର୍ଯ୍ୟନ୍ତ ରହୁନ୍, ବହୁତ କିଛି ଜାନବାର୍କେ ମିଲବା। ଆଉ ଯଦି ଚ୍ୟାନେଲ୍ରେ ନୂଆ ଅଛନ୍, ଚ୍ୟାନେଲ୍କେ ଟିକେ ଲାଇକ୍ ଆଉ ସବସ୍କ୍ରାଇବ୍ ଜରୁର କରୁନ୍। ନମସ୍କାର, ମୁଇଁ ଡାକ୍ତର ସୁଭାଷ ପ୍ରଧାନ। ହେବାର୍କେ ତ ମୁଇଁ ଡାକ୍ତର ହେ, ହ୍ୟୁମାନ୍ ପ୍ରାକ୍ଟିସ୍ କରସି, ଆରୁ ସାଙ୍ଗେ ଧାନ ଚାଷ ବି କରୁଥିଲି। ଆର୍ ୟୁଟ୍ୟୁବରେ ଯେତେବେଲେ ମୁଇଁ ଦେଖଲି ଗୁଆଭା ଯେନ୍ ଚାଷ ଅଛେ, ଭଲ୍ ବେନିଫିସିଆଲ୍ ଅଛେ ବୋଲିକିରି, ବେଲେ ସେନୁ ମୁଇଁ ଅଜିତ ବିଶ୍ୱାଳ ଆଜ୍ଞା ନୁ କଣ୍ଟାକ୍ଟ କଲି। ସେମାନେ ଆସଲେ, ଆମର୍ ଫିଲ୍ଡ ବି ଭିଜିଟ୍ କଲେ ଆଉର୍ ଇ ଜାଗାନୁ ଭଲ୍ କରି ହେବା ବୋଲିକିରି ବତାଲେ ବି। ତାପରେ ତାକର୍ନୁ ଚାରା ଆନିକରି ମୁଇଁ ଇନ ପ୍ଲାଣ୍ଟେସନ୍ ଲଗେଇଛେଁ ଏଟା ପୁରା। ଏଟା ପାଖାପାଖି 1.5 ଏକଡ଼ ଅଛେ। ଆରୁ ଏଟା 15 ମାସ ହଉଛେ ଗଛକେ ଆଉର୍ ଭଲ୍ ଫ୍ରୁଟିଂ ଆସୁଛେ, ଆପଣ ଦେଖିପାରବେ ବି। ବହୁତ ବଢ଼ିଆ, ବହୁତ ବଢ଼ିଆ ଫ୍ରୁଟିଂ ଆସିଛେ। ଫ୍ରୁଟିଂ ବହୁତ ଜୋରଦାର ଅଛେ। ଏନ୍ତା ଫ୍ରୁଟିଂ ଆସିଛେ। ତ ମାତ୍ର 15 ମାସ ହଉଛେ ଗଛକେ। ଆଉ ଦେଖୁନ୍, ଯେନ୍ତା ଏଟା ବି ଟିକେ ଧାନ ଜମି ହେ, ଯେନ୍ ଜାଗାରେ ଅଛୁ ଆମେ ଧାନ ଜମି ହେ, ତ ଏଟା କାଣା କରାହେଇଛେ, ବେଡ଼ ବନା ହେଇଛେ। ଯେନ୍ତା ଆମର୍ ଫିଲ୍ଡ ବି ଆପଣ ଦେଖିଥିବେ ଆଗର ଧାନ ଫିଲ୍ଡରେ, ଯେନ୍ତା କି ଆମେ କହେସା ଧାନ ଜମିରେ ବି ଆମେ ଚାହେଲେ ପିଜୁଲି ଚାଷ କର୍ମା। ଯେହେତୁ ତାଙ୍କ ପାଖେ ବି ଏକ୍ସଟ୍ରା ଲ୍ୟାଣ୍ଡ ନି ଥେ, ତ ଧାନ ଜମିକେ ହିଁ ଫାର୍ଷ୍ଟ ମାନେ ସେ ଟ୍ରାଏଲ୍ ନେଲେ କି ଏଥି ଭଲ୍ ହେଲେ ଫେର୍ ଆଗକେ ସେ ବଢ଼ାବେ। ଆପଣଙ୍କର ଏଇ ଗଛଟା ଆମର କେତେ ସ୍ପେସିଂରେ ଲଗା ହେଇଛେ, ଟିକେ ଆମର ଚାଷୀ ଭାଇମାନଙ୍କୁ ବତେଇ ଦଉନ୍। ଏନ୍ତା କେତେ ଲଗା ହେଇଛେ ଗଛରୁ ଗଛ ଧରୁନ୍? 8 ବାଇ 10 ଏଟା ଲଗା ହେଇଥିଲା। ଆଚ୍ଛା, ମାନେ ପ୍ଲାଣ୍ଟ ଟୁ ପ୍ଲାଣ୍ଟ 8 ଫିଟ୍। 8 ଫିଟ୍। ଆଉ ରୋ ଟୁ ରୋ 10 ଫିଟ୍। 10 ଫିଟ୍। 8 ବାଇ 10ରେ ଲଗେଇଛନ୍। ଯେହେତୁ ଏଟାକେ ଆମେ ଧାନ ଫିଲ୍ଡ କହୁଛନ୍ ସାର୍, ଜେସିବିରେ ବି ବନା ହେଇଛେ, ତାଙ୍କୁ ମୁଇଁ ସେଇ ହିସାବରେ ବତେଇଦେଲି। ବେଡ଼ ବନା ହେଇଛେ। 8 ବାଇ 10ରେ କାଣା ସ୍ପେସିଂ ମିଲିଛେ ଆଉ ପାଣିଟା ଆମର ଡ୍ରେନେଜ୍ ହେଇକରି ପଲେଇ ଯିବା ବି। ହଏ। ଆଉ ଯଦି ଆମେ ଚାହେମା 7 ବାଇ 10 ବି ଲଗେଇ ପାରମା, ଯେନ୍ଟା କି ପର୍ ଏକଡ଼ 650 ଖଣ୍ଡେ ଗଛ ଆସିଯିବା, 630। ଆଉ 8 ବାଇ 10ରେ ଆମର 550 ହିସାବରେ ଗଛ ଲାଗ୍ବା, ଯେନ୍ଟା କି ବର୍ତ୍ତମାନ 8-10ରେ ସାର୍ ଲଗେଇଛନ୍ ତାଙ୍କର ଫିଲ୍ଡରେ। ତ ଦେନ୍ ଇଟା ଆମର ସେକେଣ୍ଡ ଭିଜିଟ୍ ଏ। ମୁଇଁ 6-7 ମାସ ଆଗରୁ ଘେ ଆସିଥିଲି। ହଁ, ଆସିଥିଲେ ଆପଣ। ଏକୁ ଆଉ ପ୍ରୁନିଂ ଫ୍ରୁନିଂ କେନ୍ତା କାଣା କର୍ମା, ମ୍ୟାନେଜମେଣ୍ଟ କେନ୍ତା ହଉଛି, ସବୁ ଜିନିଷ ମାନେ ଆଉ ଟିକେ ବତେଇଥିଲି। ତ ଏଇଟା ମୋର ସେକେଣ୍ଡ ଭିଜିଟ୍ ଏ, ଫେର୍ 15 ମାସ ପରେ ଯେତେବେଲେ ଫାର୍ଷ୍ଟ ପ୍ରଡକ୍ସନ୍ ହେଲା। ଦେନ୍ ମୁଇଁ ମାର୍କେଟିଂ ଉପରେ ବି ତାହାକୁ କେନ୍ତା ଫଲ୍ ହେଲେ କେତେ ପ୍ରାଇସ୍ ମିଲବା, କାଣା କ୍ୱାଲିଟି ରହେବା, ତାକୁ ବତେଇଥିଲି। ଆପଣ ଭଲ୍ ସହଯୋଗ କରିଥିଲେ। ହଁ, ତ ସେଟା ଆକ୍ଚୁଆଲି ଦେଖୁନ୍, ଯେନ୍ଟା ଆମର ଇହାଦେ ଯେନ୍ ଫଲ୍ ଆମେ ଟେଷ୍ଟିଂ ଲାଗି ଦେଖମା, ତ କିଛି ଫ୍ରୁଟ୍ସ ମୁଇଁ ଟିକେ ଚାହେମି ଟିକେ ଫଲ୍ ଦେଖାମା। ଏଟା କାଣା ହଉଛେ, ଆକ୍ଚୁଆଲି ଗଛ ମ୍ୟାଚିଓର ହେଲେ ଯେନ୍ ଭଲ୍ କ୍ୱାଲିଟିର ଫ୍ରୁଟ୍ସ ହେବା। ହଁ, ତୁଲା। ଅଭି ଟିକେ ଗୁଟେ ଫଲ୍ ଆମେ ତୁଲି କରି ଦେଖମା, କାଣା ସାଇଜ୍ ହେଇଛେ ଟିକେ ଦେଖୁନ୍ ସାର୍ ଆମକୁ। ବଢ଼ିଆ ହେଇଛେ ଦେଖୁନ୍, ଆଉ ଟିକେ ହେଇତା ଏଇଟା, ଲେକିନ୍ ବଢ଼ିଆ ହେଇଛେ, ପୁରା ବହୁତ ସୁନ୍ଦର ହେଇଛେ, ଯେହେତୁ ବେଗିଂ ବି କରିଛନ୍। ଆଉ ଇ ଫଲ୍ଟା ଯେତେବେଲେ ଆଉ ଟିକେ ମ୍ୟାଚିଓର ହେଲା ପରେ ଆଉ ସାଇଜ୍ ବଢ଼ାବା, ପ୍ଲସ୍ ଯେତେବେଲେ ଗଛର ବି ମ୍ୟାଚୁରିଟି ହେବା, ତାପରେ ଦେନ୍ ଆଉ ଫ୍ରୁଟ୍ସର କ୍ୱାଲିଟି ହେବା। ଇହାଦେ ବି ବହୁତ ସୁନ୍ଦର ଅଛେ, ବଢ଼ିଆ ହେଇଛେ। ଅଧା କେଜି ଯାକ ସାଇଜ୍ ଆସିଯାଇଛେ। ସାଇଜ୍ ଆସିଯାଉଛେ ନି? ଆସିଯାଉଛେ। ତ ଆକ୍ଚୁଆଲି ଦେଖୁନ୍, ମାନେ ପିଜୁଲିଟା ମିନିମମ୍ ଅଧା କିଲୋର ହିଁ ସାଇଜ୍ ଭଲ୍ ରହେସି। ହାଲାକି ଆମେ ଯଦି ଗଛେ କମ୍ ଫଲ୍ ହିଁ ରଖମା, ବାକିଟା ଯଦି ଥିନିଂ କଲା ବେଲେ ଛିଡ଼େଇ ଦେମା, ବେଲେ କେଜେ ତକ୍ ଆଏବା। ଲେକିନ୍ ମାର୍କେଟ ଡିମାଣ୍ଡଟା ହଉଛେ ଅଧା କେଜି, 400 ଗ୍ରାମ, 600 ଗ୍ରାମ ତକ୍ ज्यादा से ज्यादा। କାଏଁ କିପିଂ କ୍ୱାଲିଟି ବି ଭଲ୍ ରହେସି, ଆଉ खाने वाले କୁ ବି ଟେଷ୍ଟ ज्यादा ରହେସି ତାମାନେ। ମାର୍କେଟିଂ ଭଲ୍ ହେବା। ମାର୍କେଟିଂ ଭଲ୍ ହେବା। ଏଟା କାଣା ପୁରା ଟୋଟାଲ ଅର୍ଗାନିକ ମୁଇଁ କରୁଛେଁ, ଏଥି କେମିକାଲ ନାଇଁ ଦିଆ ହେବାର। ଦେଖୁନ୍, ପୁରା ଅର୍ଗାନିକରେ। ପୁରା ଅର୍ଗାନିକରେ କରା ହଉଛେ। ତ ଏଥିରେ କାଣା କାଣା ଆମେ ୟୁଜ୍ କରା ହଉଛେ? ଦେଶୀ ଖତ? ହଁ, ଦେଶୀ ଖତ, ଭର୍ମି କମ୍ପୋଷ୍ଟ, ଆରୁ ପୋଟାସିୟମ ହ୍ୟୁମେଟ୍ ଦିଆ ହଉଛେ, ମଲ୍ଟିଭିଟାମିନ୍ ମାନେ ଦିଆ ହଉଛେ। ଆଉ ନାଇଁ, ମ୍ୟାକ୍ସିମମଲି ଗୁଆଭା ଦେଖମା ବେଲେ ଆମର ଅର୍ଗାନିକ ୱେରେ ହିଁ ସମସ୍ତେ ଚାଷ କରୁଛୁଁ। ହଁ। କାଏଁ ଫର୍ଟିଗେସନ ଦେଲେ ବି ବହୁତ କମ୍ ଲାଗୁଛେ, ଦେଶୀ ଖତର ୟୁଜ୍ ହଉଛେ, ପ୍ଲସ୍ ଆମେ ଯେନ୍ ବେଗିଂ କଲା ପରେ ଏକ୍ସଟ୍ରା ତାର ଉପରେ ମେଡିସିନ ନି ପଡ଼ବାର୍। ନା ପଡ଼େ। ତ ଏଇଟା ପୁରା ପିଓରଲି ମାନେ ବିନା ଇନସେକ୍ଟ ଫିନସେକ୍ଟ, ମାନେ ଆମର କିଛି ପ୍ରକାର ପଏଜନ ତାର ଉପରେ ସ୍ପ୍ରେ ନି ହେବାର୍। ନାଇଁ ହେବାର୍। ଯେନ୍ଟା କି ପିଓରଲି ଆମେ ମାନେ ଅର୍ଗାନିକ ପ୍ରୋସେସରେ ବି କହିପାରମା, ଯଦି ବି ଅର୍ଗାନିକ ମାନେ 100% ଆମେ ନି କହିଲେ ବି ଅର୍ଗାନିକ ୱେରେ ପୁରା କହିପାରମା। ହଁ, ଅର୍ଗାନିକ ୱେରେ। କାଏଁ ଯେ ଖାଇଲେ ବି ଟେଷ୍ଟ ଜାନୁଛନ୍। ହଁ, ଟେଷ୍ଟ। ବାହାରର ପିଜୁଲି ନି ଆପଣଙ୍କଟା ନିଶ୍ଚିତ ଭାବରେ ଭଲ୍ ଥିବା। ହଁ, ଯେ ବି ଖାଉଛେ ସେ ଖୁଶ ହେଇଯାଉଛେ। ମାନେ ଫେର୍ ନେକ୍ସଟ ଟାଇମ୍ ମାଗୁଛନ୍ ନା? ହଁ, ନେକ୍ସଟ ଟାଇମ୍। ହଁ, ଏଇଟା ରିପରଚେସ୍ ହଉଛେ। ଆଚ୍ଛା, ତ ଏଇଟା କି ଆମେ କାଟିକରି ବି ଦେଖମା। ହଁ। ତ ଦେଖୁନ୍, ଯେନ୍ଟା କି ଏଇଟା ପହେଲା କ୍ରପ୍ ନିଆ ହଉଛେ, ତ ଆଉ ୟାକୁ ମୁଇଁ ସେ ହିସାବରେ ବତେଇଥିଲି, ଯେନ୍ଟା କି ତାମାନେ ବଢ଼ିଆ ମ୍ୟାନେଜମେଣ୍ଟ କରିଛନ୍। କାଏଁଯେ ଇ ଗଛର ଦେଖୁନ୍ ଗ୍ରୋଥ୍ ଏକଦମ୍ ବଢ଼ିଆ ଅଛେ। ଆଉ ସେ ସାଙ୍ଗେ ଯଦି ଦେଖମା ବେଲେ ଇ ଗଛ ହେଲା, ସେ ଗଛ ହେଲା ଟିକେ ମାନେ ଗ୍ରୋଥ୍ କମ୍ ଅଛେ, ତ ସେଥିରେ ଫ୍ରୁଟିଂ କମ୍ ନିଆ ହେଇଛେ। ତ ଯେନ୍ତା ଇ ଗଛରେ ଆମେ ଦେଖି ପାରୁଥିମା, ଯେନ୍ତା 5 କିଲୋ 7 କିଲୋ ତକ୍ ବି ହେଇଯିବା, 4-5 କେଜି ଆରାମସେ ହେବା। ତ ଗଛର ଗ୍ରୋଥ୍ ଦେଖିକରି ଆଉ ବୟସ ହିସାବରେ ଆମେ ଫଲ୍ ନେମା। ନେକ୍ସଟ ଇୟରରୁ ଇ ମାନେ ପ୍ରାୟ ଗଛ ସମାନ ଆସିଯିବା। ତ ସେତେବେଲକେ ଆମେ ଯେନ୍ ଏଭରେଜରେ ଫଲ୍ ଚାହୁଁଛେଁ ସେଟା ନେଇ ପାରମା। ତ ଇହାଦେ ବହୁତ ବଢ଼ିଆ ଏଇଟା ଫଲ୍ ନେଇଛନ୍, କେତେ ମାତ୍ରାରେ ଫଲ୍ ଅଛେ ଦେଖୁନ୍, ବହୁତ ଜୋରଦାର ଫଲ୍ ହେଇଛେ। ତ ଚାଲୁନ୍ ଆଉ ଗୁଟେ ଗୁଟେ ଗଛର ଫଲ୍ କେନ୍ତା ଅଛେ ଦେଖମା। ଏଇ ଗଛର ଫଲ୍ ତ ଆମେ ତୁଲଲାନ। ଏ ଦେଖୁନ୍, ଏଇ ଗଛରେ ବି ଯେନ୍ତା ଚାର୍ ପାଞ୍ଚଟା ଛଡ଼ା ହେଇଛେ, ବଢ଼ିଆ ଅଛେ। କାଏଁଯେ ଗଛ ବେଶୀ ଫଲ୍ ଛାଡ଼ମା ବେଲେ ବି ଗଛର ଗ୍ରୋଥ୍। ଆଜ୍ଞା ଦେଖୁନ୍ ତ, ଫଲ୍ ଗୁଟେ ଡୋଲୁନ୍ ହେ ଭଲ୍। ଦେଖୁନ୍ କେତେ ସୁନ୍ଦର ହେଇଛେ ପୁରା, ମସ୍ତ ହେଇଛେ ପୁରା। ଚାଲୁନ୍, ଏଇ ଫଲ୍କେ ଟିକେ ଟେଷ୍ଟ କର୍ମା। ଚାକୁ ଟିକେ ଦଉନ୍ ତ। ଏଟା ବି 300 ଗ୍ରାମ ଆରାମସେ ଆସେ। 300 ଗ୍ରାମ ପାଖାପାଖି ହେବା। ବଢ଼ିଆ ଅଛେ, ଏକଦମ୍ ମିଠା ଅଛେ ଟେଷ୍ଟ। ମାନେ ମୁଇଁ ଆମର୍ ପିଜୁଲି ଯେନ୍ତା ଟେଷ୍ଟ ଯେନ୍ତା ଲାଗ୍ସି, ପୁରା ସେମ୍ ଟେଷ୍ଟ। କାଏଁଯେ ଚାରା ତ ହେଇଟା ନା? ଚାରା ସେଇଟା, ମ୍ୟାନେଜମେଣ୍ଟ ବି ସେମ୍ ହେଇଛେ। ହଁ। ତବ୍ ଯେନ୍ ଏତେ ମିଠା। ପୁରା ଅର୍ଗାନିକ ପ୍ରୋସେସରେ ଅଛେ। ଅର୍ଗାନିକ ୱେରେ ଅଛେ ପୁରା। କେନ୍ତା ମସ୍ତ ଲାଇଟ୍ କଲର୍ ଅଛେ, ଦେଖି ପାରୁଥିବେ। ସିଡ୍ ବି ଏକଦମ୍ କମ୍। ଦେଖୁନ୍, ମଞ୍ଜି ବି ହେତେ ବେଶୀ ନାଇନ। ମେନ୍ କଥା ଟେଷ୍ଟ। ତ ଆପଣ, ମୁଇଁ ଦେଖୁଛେଁ, ତ ପ୍ରାୟ ଆପଣଙ୍କ ଛତିଶଗଡ଼ରେ VNRଟା ଆଗରୁ, ଯେହେତୁ ସେଟା ପୁରୁଣା ଭେରାଇଟି ସେଟା ଲାଗିଛେ। କିନ୍ତୁ ଏବେ ଯେନ୍ ଆମର ଇ ଥାଇ 7 ହେଲା କି ପିଙ୍କ ହେଲା, ଇଟା ଭେରାଇଟି ଏବେ ନୂଆ ଆମର, ମେନଲି ଆମର ଓଡ଼ିଶାରେ। ତ ଆପଣଙ୍କର ଛତିଶଗଡ଼ରେ ପ୍ରାୟତଃ ଥାଇ 7 ନି ଲାଗବାର। ତ ଇଟା ଆପଣଙ୍କର, ହଁ, ରାୟପୁର, ହଁ, ଫାର୍ଷ୍ଟ ଟାଇମ୍, ମୋର ହିସାବେ ଫାର୍ଷ୍ଟ ଟାଇମ୍ ଏବେ ଲାଗୁଛେ। ଆଉ କେନୁ ଲାଗିଥିବା ନି ଜାନି ଆମେ। ତ ଇଟା VNRରୁ କେତେ ଟେଷ୍ଟ ଅଛେ, ଆପଣ ନିଜେ ତ ଅନୁମାନ କରୁଥିବେ, କେତେ ଟେଷ୍ଟ ଅଛେ ଟିକେ ଆମର ଦର୍ଶକମାନଙ୍କୁ ଟିକେ କହୁନ୍। VNR ପଚର ଲାଗ୍ସି ଆଜ୍ଞା। ପଚର ଲାଗ୍ସି। ଆଉ ଥାଇ 7 କେତେ ଖାଇବା ଲାଗି କେତେ ବଢ଼ିଆ ଲାଗୁଛେ। ଯେ ଖାଇବା ଦୌଡ଼ିକିରି ଆସବା। ବେହତରିନ ଟେଷ୍ଟ ଅଛେ। ଆଉ ଆପଣଙ୍କ ମାର୍କେଟ ବି ତ ଫଲ୍ ଯଦି ମିଠା ଅଛେ, ମୋର୍ ହିସାବେ ମାର୍କେଟରେ ପ୍ରୋବ୍ଲେମ୍ ନି ହଉଥିବା। ଏବେ ତ ଲୋକାଲ ମାର୍କେଟରେ ବିକା ଯାଉଛେ। କମ୍ କମ୍ ବାହାରୁଛେ ନି? ଆଉ ଜହ ହେଲେ ବି ନିୟରେଷ୍ଟ ଆପଣଙ୍କ ସପ୍ ମାନଙ୍କୁ ବି ଡିମାଣ୍ଡ ଅଛେ କାହିଁ? ଫାର୍ଷ୍ଟ କ୍ରପ୍ ହେ। ମାନେ ଲୋକାଲ ମାର୍କେଟରେ ଖପି ଯାଉଛେ। ଖପି ଯାଉଛେ ନା? ଦେଖୁନ୍, ଆଉ କାଣା ହେସି ମାର୍କେଟରେ ଯେନ୍ତା ଆପଣ ଏକରେ 2 ଏକର କରୁଛନ୍ ବେଲେ ବି ଲୋକାଲ ମାର୍କେଟରେ ହିଁ ସରିଯିବା। କାଏଁଯେ ଏଖେ ଦିନେକେ ଇଟା ନି ବାହାରେ। ଆପଣ ଯଦି ଆଜି 2 କୁଇଣ୍ଟାଲ ତୁଲଲେ, ଫେର୍ 2 ଦିନ ପରେ ଫେର୍ 2 କୁଇଣ୍ଟାଲ ତୁଲବେ, ଏନ୍ତା କରିକିରି ଆମର ଏଟା ସରିଯାଏସି। ବେଶୀ କ୍ୱାଣ୍ଟିଟି ଯଦି କର୍ମା, ଆମେ ବଡ଼ ମାର୍କେଟ ସାଙ୍ଗେ ଟଚ୍ କର୍ମା। ମାର୍କେଟିଂର ଇସ୍ୟୁ ନାଇନ, କ୍ୱାଲିଟି ଦରକାର ଆମକୁ। ଆଉ କ୍ୱାଲିଟି ତ ଭଲ୍ ଆସୁଛେ। କ୍ୱାଲିଟି ବଢ଼ିଆ ଆସୁଛେ, ଟେଷ୍ଟ ବି ଭଲ୍ ଆସୁଛେ। ତ ସବୁବେଲେ ବିଶ୍ୱାଲ ଫାର୍ମିଂ ଚାହେଁସି, ଆମେ ଚାହେଁସୁଁ କି କେନ୍ତା କରି ଆମର୍ ଗଛ୍ ଦେବାର୍ ସାଙ୍ଗେ ସାଙ୍ଗେ ଆମେ ଚାଷୀମାନଙ୍କର୍ ସାଙ୍ଗେ ଯୁଡ଼ି ହେମୁ, ତାହାକୁ ଆମେ ହେଲ୍ପ କର୍ମୁ। ତ ସେଥିର୍ ଲାଗି ଆମର୍ ଫିଲ୍ଡ ଭିଜିଟ୍ ରହେସି, ଆଉ କେବଲ୍ ଚାରା ନାଇଁ ସେ, ଉପଯୁକ୍ତ ସର୍ଭିସ ଦିଆହେସି, ଯେନ୍ଥିକି ଚାଷୀ ଯାଇକରି ତାମାନେ ଭଲ୍ କରି ମାନେ ଚାଷଟା ସକ୍ସେସ୍ କରବା। ଆଉ ଯେନ୍ଥିର୍ ଲାଗି ଆମେ ଚାରା ଦଉଛୁ, ଯେନ୍ଥିର୍ ଲାଗି ସେ ଏତେ ଇନଭେଷ୍ଟ କରିକି ଚାଷଟା କରୁଛନ୍, ସେ ଚାଷରେ କେନ୍ତା ସକ୍ସେସ୍ ହେବେ, ସେଟା ଆମର୍ ବି ଆଡ଼ୁ ଆମେ ଷ୍ଟେପ୍ ନେସୁଁ। ଆଉ ଚାଷୀ ଯଦି ଆଉ ଟିକେ ଆକ୍ଟିଭ୍, ସେ ଯଦି ଆଉ ଟିକେ ତାର୍ ମନୋବଳ ଯଦି ଭଲ୍ ଅଛେ ଚାଷ୍କେ ମାନେ ସକ୍ସେସ୍ କରବାର୍ ଲାଗି, ତ ନିଶ୍ଚିତ ରୂପରେ ସକ୍ସେସ୍ ହେବା। ଯେନ୍ଟାକି ଆଜ୍ଞା କେତେ ବଢ଼ିଆ ଆଜି ଦେଖବାର୍କେ ମିଲିଛେ। ତ ଦେଖୁନ୍ କେତେ ବଢ଼ିଆ ଡ୍ରିପ୍ ବି ଲଗେଇଛନ୍ ସାର୍। ଆଉ ଗୁଟେ ଜିନିଷ ମୁଇଁ ଟିକେ ସାର୍କୁ ଇଏ କର୍ମି, ଦେଖୁନ୍ ଇ ଗଛରେ ଯେନ୍ତା ଡ୍ରିପ୍ଟା ପଡ଼ିଛେ, ମୁଇଁ ଯେନ୍ ଜିନିଷଟା ଟିକେ ଆଜି ଦେଖଲା ପରେ ମତେ ଆଗରୁ ଛୋଟ ଥିଲା ବେଲେ ଡ୍ରିପ୍ଟା ଚଲଲା, ଏ ଦେଖୁନ୍ ଡ୍ରିପର ଯେନ୍ ଅଛେ, ଦେଖୁନ୍ ଗଛ୍ ବୁନ୍ଦରେ ପୁରା ପଡ଼ିଯାଇଛେ, ହେଲା। ତ ଇଟା କାଣା କର୍ମା, ଆମେ ଛଡ଼େଇକି ରଖମା। ଦେଖୁନ୍, ଇନ ପଡ଼ବାର୍ କଥା ଆକ୍ଚୁଆଲି। ଇଟା କାଣା ହଉଛେ, ଯଦି ଗଛର ବୁନ୍ଦରେ ପଡ଼ମା ବେଲେ ଇଟା ତାମାନେ ବୁନ୍ଦକେ ଉଲ୍ଟିଆ ଖରାପ କରବା ଇଏ। ହଲାବା। ହଲାବା। ତ ଆମର ଯେତେ ଦୂର ପତ୍ରର ତାମାନେ ମୂର୍ଛା ଯାକ ଯାଇଥିସି, ସେତେ ଦୂର ଆମର ଚେରଟା ଯାଇଛେ। ଆଚ୍ଛା। ମାନେ ଗଛର ଡାଲି ଯେତେ ଦୂର ଯାଇଛେ, ମାନେ ଇ ସୁତର ଆମର ଜଡ଼ଟା ଥିବା, ମୂଲଟା ଥିବା, ଚେରଟା ଥିବା। ତ ସେତେ ଦୂର ଆମେ ଇନ ପାଏନ୍ ପକାମା ବେଲେ ବି ଚଲବା। ଆଉ ନେକ୍ସଟ କାଣା କରବେ, ଯେନ୍ ଆପଣଙ୍କର ଗୁଟେ ଗୁଟେ ଯେନ୍ ପାଣି ଡ୍ରିପର ଅଛେ, ଆଉ ଗୁଟେ ସାଇଡରେ ଆଉ ଗୁଟେ ଦେଇଦେବେ ସାର୍। ଆଚ୍ଛା। ଯୋଡ଼େ ନିହାତି ଦରକାର। ଆଉ ଏଥିରେ ତ ଆକ୍ଚୁଆଲି ଆମେ ଇନ୍ ଡ୍ରିପ୍ ଦଉଛୁ, ଯେନ୍ ଆମର ଭେଜିଟେବୁଲ ବାଲା ମେନଲି ଦିଆ ହଉଛେ। ଯେହେତୁ ଆପଣ ଇଟା ଆଗରୁ ଥିଲା ଲଗେଇଛନ୍, ଦେନ୍ କାଣା କରବେ, ଆଉ ଗୁଟେ ଲାଇନରେ ଆଉ ଗୁଟେ ମାନେ ଆମର ଡ୍ରିପ୍ ପାଇପ୍ଟେ ଦେଇଦେବେ, ଦୁହି ଲାଇନରେ ପାଣି ଦରକାର। ଆଚ୍ଛା। ଯେହେତୁ ପିଜୁଳିଟା ମାନେ ଯୋଡ଼େ ତିନିଟା କ୍ରପ୍ ହେ, ମାନେ ଇୟରଲି ଯୋଡ଼େ କ୍ରପ୍ ହେ, ପ୍ଲସ୍ ସବୁ 12 ମାସି ତାହାକେ ଆମେ ପାଏନ୍ ଖାଦ୍ ଫର୍ଟିଗେସନ୍ କର୍ମା, ମାନେ ଆମେ ଜାଣା ବି ଦଉଛୁଁ, ଆଉ ତାର୍ ସାଙ୍ଗେ ଫ୍ରୁଟିଂ ବି ନେମା। ତ ଗୁଟେ ସାଇଡ୍ରୁ ଦେମା ବେଲେ ଆର ସାଇଡ୍ରୁ ସେ ଡିମାଣ୍ଡ କରବା, ସେ ଶୁଖା ଜାଗା ହେ ନା, ଚେରଟା ନି ପାଇ, ଇଆଣୁ ହିଁ ତାର ବେଶୀ ଖାଦ୍ୟଟା ସପ୍ଲାଏ ହେବା। ତ ଚାରି ସାଇଡ୍ରୁ ହେବା, ସେତେ ପାଣି ହିଁ ଦେମା ଆମେ। ଧରୁନ୍ ଆମେ ଯେତେବେଲେ ଦଉଛେ, ଗୁଟେ ଆଡ଼କେ ଦୁଇଟା ଡ୍ରିପର ଲାଗବା। ହଁ, ସେ ଇତି ପାଣି ସେଆଡ଼େ ବି ପଡ଼ବା। ଧରୁନ୍ ଇନ ଯେନ୍ ଅଧିକା ପାଣି ପଡ଼ିଯିବାର, ଇନ ଅଧିକା ପାଣି ପଡ଼ିଯିବାର ଅପେକ୍ଷା ସେନ ହେତ୍କି ପାଣି ପଡ଼ବାର କଥା। ଡିଭାଇଡ ମାନେ କଲା। ଗୁଟେ ଗଛରେ ଚାରଟା ଡ୍ରିପର ଲାଗବା। ଚାରଟା ଡ୍ରିପର। ଯୁଡ଼େ ଜାଗାରେ ଯେନ୍ 2 ଗୁଣ ପାଣି ପଡୁଥିଲା, ଆମେ ଚାରଟା ଜାଗାରେ ସେତ୍କିକେ ଡିଭାଇଡ କରିଦେମା ପାଣିଟା। ସେତେ ପାଣିରେ ସବୁଆଡ଼େ ପାଣି ହେଇଯିବା, ମୋର୍ କହେବାର ମାନେ। ତ ସେ ଜିନିଷକେ ବି ଟିକେ ଧ୍ୟାନ ଦେବା କଥା। ଆଉ ଆମେ ଟିକେ ଦେଖମା କେତେଟା ଗଛର ହାଇଟ୍ ଟିକେ ହେଇଛେ, ସେନକେ ଆମେ ଟିକେ ଦେଖୁନ୍, ଏଇଟା ଫଲ୍ ଅଧିକା ଥିଲା, ଏଇ ଡାଲ ଭାଙ୍ଗି ଗଲା କେ। ହଁ, ଅଧିକା, ବହୁତ ଜାଦା ହେଇଗଲା। ବହୁତ ଜାଦା ହେଇଗଲା। ଦେଖୁନ୍, ଗଛଟା ପୁରା ଭାଙ୍ଗିଗଲା। ଭାଙ୍ଗିଗଲା ପରେ ଦେଖି ଆସୁନ୍, ମାନେ କେନ୍ତା ନୂଆ ବ୍ରାଞ୍ଚେସ୍ ମାନେ ଆସିଯାଇଛେ, ଦେଖୁନ୍, ବହୁତ ସାରା ଆସିଯାଇଛେ। ବହୁତ ସାରା ଆସିଛେ। ସବୁ ଜାଗାରେ। ତ ଡାଲ ଭାଙ୍ଗଲେ ବି ହେନ୍ତା ଇଏ ନି ସେ, ତାମାନେ ଧରୁନ୍ କେନ ଗୋଟେ ଭାଙ୍ଗିଗଲା ବେଲେ ବି ଆମେ ଯେନ୍ ନି ଭାବସନ୍ ଜଲଦି ସେ ରିକଭର କରିଦେବା, କାଇଁ ନୂଆ ଡାଲ ଆସିଯାଇଛେ। ତାପରେ ଦେଖୁନ୍, ଆଉ ଗୋଟେ ପାସୁନ୍ ଟିକେ ଦେଖୁନ୍, ଇଟା ଆମର ଗ୍ରାଫ୍ଟିଂ ଗଛ ଏ ଦେଖୁନ୍। ଆଉ ଇଟା ହଉଛେ ସେ ସ୍ପେସିଆଲ ରୁଟ୍ ଷ୍ଟକ୍ ଭେରାଇଟି, ଯେନ୍ତା କି ଆମେ ଥାଇ ଭେରାଇଟି ମାନେ ଗ୍ରାଫ୍ଟିଂ କରୁଛୁଁ। ଆଉ ତା ଦ୍ୱାରା କାଣା ହେବା, କେବେ ଜିନ୍ ଚେଞ୍ଜ ହେବାର ଚାନ୍ସେସ୍ ନାଇଁ, ନିମାଟୋଡ୍ ନାଇଁ, କିଛି ପ୍ରକାର ଆଟାକ୍ ନାଇଁ ହୁଏ। ପ୍ଲସ୍ 20ରୁ 25 ବର୍ଷର ଲାଇଫ୍ ରହେବା ଏଇ ଗ୍ରାଫ୍ଟିଂ ଗଛର। କଲର ଜଣା ପଡୁଛେ ଦେଖୁନ୍, ଇଏ ଲାଇଟ୍ କଲର ରହୁଛେ, ଇଏ ଡାର୍କ ରହୁଛେ। ହେଲା, ତ ଗ୍ରାଫ୍ଟିଂ ଗଛର ଏଇଟା ଗୁଟେ ଫାଇଦା ହେ, ଯେନ୍ଟା କି ଆମେ ମାନେ ଦେଖୁନ୍, ଯେନ୍ତା ପାନି କମ୍ ହେଲା ଆମର ଜମିରେ, ବେଲେ ବି ଗଛ ଯେହେତୁ ରୁଟ୍ ତାର ମଜବୁତ ଥିବା, ସେଥିର୍ଲାଗି ଗଛକେ ସେ ସବୁ ଜାଗାରୁ ବଞ୍ଚେଇ ଦେବା। ତାପରେ ଯେନ୍ତା ନିମାଟୋଡ୍ ହେଲା, କିଛି ପ୍ରକାର ମାନେ ମାଟିରୁ ଲାଗୁଥିବା ଯେନ୍ ଭାଇରସ୍ ଫଙ୍ଗସ୍ ହେଲା, ବହୁତ ମାତ୍ରାରେ ତାମାନେ ତାହାକେ କଣ୍ଟ୍ରୋଲ କରିପାରସି ଗ୍ରାଫ୍ଟିଂ ହେଇଥିଲା। ଆଉ ଆମର ଏୟାର ଲେୟାରିଂ ହେଇଥିଲେ କାଣା ହେବା, ଗୁଟେ ଡାଲରୁ ମାନେ ରୁଟ୍ଟା ବାହାରଲାଟା ମେନ୍ ରୁଟ୍ ନି थे, ତାର ସାଇଡ୍ ରୁଟ୍ ଗୁଡ଼ା ଥିସି, ତ ସେଟା ହେତେ ମଜବୁତ ନି थे। ଆଉ ଗ୍ରାଫ୍ଟିଂ ଗଛର କାଣା ମେନ୍ ରୁଟ୍ ବି ଥିସି, ସାଇଡ୍ ରୁଟ୍ ବି ଥିସି। ପ୍ଲସ୍ ଆମେ ଯେନ୍ ଥାଇ 7କେ ମାନେ ଯେନ୍ ଗ୍ରାଫ୍ଟିଂ କରୁଛୁଁ ଯେନ୍ ରୁଟ୍ ଷ୍ଟକ୍ରେ, ସେଟା ଗୁଟେ ସ୍ପେସିଆଲ ରୁଟ୍ ଷ୍ଟକ୍ ଭେରାଇଟି ହେ, ଯେନ୍ଥିରେ କି ସହଜରେ ଏଇ ଜିନିଷ୍ ମାନେ ଆଟାକ୍ ନି ହୁଏ। ସେଟା ହିଁ ଆମେ ଇହାଦେ କରିକି ଦଉଛୁଁ। କେଁ ହେଲେ ଦେଖୁନ୍, ଯେତେ ଆପଣ ଭଲ୍ ଚାରା ପାଇବେ, ସେ ହିସାବରେ ସକ୍ସେସ୍ ହେବା। ଦେଖୁଥିବେ, 90%, ତାମାନେ 95% ଗଛ ଲଗାଲା ଦିନ ଯେନ୍ତା ଥିଲା, ଏଜ୍ ବି ତାମାନେ କେନ୍ସି ଗଛ କିଛି ଆଟାକ୍ରେ ନି ମରି। ନାଇଁ ମରି। ଧରୁନ୍ କେନ୍ଟା ଗୁଟେ ବାଇଚାନ୍ସ ଯଦି ପାଣି ନାଇଁ ପଡ଼ିଥିବା, କାଣା ହେଇଥିବା, ସେଟା ଅଲଗା ଜିନିଷ ହେ। ହେଲେ ଆମର ଯେନୁ ଚାରା ଦେଇଛନ୍ ଆପଣ, ତ ପ୍ରାୟ ଗଛ ବଞ୍ଚିଛେ ନା? ହଁ, ପୁରା। 95% ଗଛ ଅଛେ। ବେଶୀ ଅଛେ ଭଲ। 90 ମାନେ ମ୍ୟାକ୍ସିମମ୍ ଲି ଅଛେ, ସବୁ ଗଛ ଅଛେ, କିଛି ଏନ୍ତା ନାଇଁ, ଗୁଟେ ଗୁଟେ ବାଇଚାନ୍ସ ମରିଥିବା। ହଏ, ଏଟା ଡିଆ ଲାଗିଥିଲା। ହଁ, ତ ହେଥିଲାଗି ଆମେ ଚାହେସୁଁ ଭଲ୍ ସର୍ଭିସ ଦେବା ସାଙ୍ଗେ ସାଙ୍ଗେ ମେନଲି ହଉଛେ ଭଲ୍ ଚାରା। ଆପଣ ଯଦି ଭେଜିଟେବୁଲ୍ କ୍ରପ୍ କରବେ, ଭଲ୍ ମଞ୍ଜି ଦରକାର, ଆଉ ଯଦି ହର୍ଟିକଲଚର କ୍ରପ୍ କରବେ, କେନ୍ସି ଯଦି ମାନେ ବଗିଚା ଚାଷ ବେଲେ ଭଲ୍ ଚାରା ଦରକାର। ହେଲା, ଇଟା ଯୁଡ଼େ ଜିନିଷ୍ ମେନ୍ ଜିନିଷ୍ ହେ, ଯେନ୍ଟା କି ଆପଣ ଯଦି ଯେନ୍ ଚାଷରେ ବି କରୁଛନ୍, ସବୁବେଲେ ଦେଖବେ, କେନ୍ତା କି ଭଲ୍ ଚାରାଟା ଫାଷ୍ଟ ଦରକାର, ତାର ସାଙ୍ଗେ ସାଙ୍ଗେ ଗାଇଡେନ୍ସ ବି ଦରକାର। ଇଟା ଆପଣ ଲଟାଲେ ତାମାନେ କୁଡ଼ା ତୁଷା କରୁଛନ୍? ହଁ, କୁଡ଼ା ତୁଷା। ଘାସ ନି ହେବା ବୋଲି। ମାଟି ବି ହାଲକା ରହେବା। ମାଟି ବି ହାଲକା ରହେବା। ଆଚ୍ଛା, ତ ଇହାଦେ ଫ୍ରୁଟିଂ ଅଛେ, ଇହାଦେ ଏବେ ବେଶୀ ନି କୁଡ଼ବେ ନ। ଏବେ ଆମର ପାଣି ମାଟି ଟିକେ ଚଢ଼େଇ ଦେଲେ ଭଲ। ଟିକେ ଜଷ୍ଟ, ହଁ। କିନ୍ତୁ ଯେତେବେଲେ ଫ୍ରୁଟିଂ ନେଇଯିମା, ଦେନ୍ ଆପଣ ଇଟାକେ ଫେର୍ ଖତ ଦେଇକରି ଫେର୍ ଆପଣ ଇଏ କରିଦେବେ। କାଏଁ ଫ୍ରୁଟିଂ ଥିଲା ଟାଇମ୍ରେ ଯଦି ଆମେ ବେଶୀ ଚେରକେ ଛିଡ଼ା ଛିଡ଼ି କରବାଟା ଟିକେ ଠିକ୍ ନୁହେଁ ସେ। ନାଇଁ, ଦୁରିଆ ନୁ ଟିକେ ନେଇକରି ଏନ୍ତା। ହଁ, ଦୁରିଆ, ହଁ, ଟିକେ ତାମାନେ ତାର ଗଛର ଏରିଆ ନୁ ଛଡ଼େଇ କରି ଟିକେ। ଛଡ଼େଇ କରି ରାଉଣ୍ଡ ତାକେ କରି କରି ଗୁଟେ ବେଡ୍ ବନାଲା ଭଳିଆ। ଆଉ ଦେଖୁନ୍, ନୂଆ ଡାଲରେ କେନ୍ତା ଫୁଲ ଆସିଗଲାନ ଦେଖୁନ୍। ଫୁଲ ତ କେତନି କେତେ ଆସୁଛି। ଦେଖି ଆସୁନ୍, ଆସୁନ୍ ଟିକେ ଦେଖ। ୟା ଦେଖ। ଏ ଦେଖୁନ୍, ଏଇଟା ଦେଖୁନ୍, ଫୁଲ ଆସିଲାନ। ଇ ଡାଲରେ ବି ଦେଖୁନ୍, ଫୁଲ ଆସିଗଲାନ ଇହାଦେ। ତାପରେ ଇଆଡ଼େ ଦେଖୁନ୍, ଏଥିରେ ଫୁଲ ଆସିଲାନ। ଇଆଡ଼େ ଦେଖୁନ୍, ଏଥିରେ ବି ଫୁଲ ଆସିଗଲାନ ଇହାଦେ। ଏ ପୁରୁଣା ଫଲ୍ ଇହାଦେ ଛିଡ଼ାବାର ନୁହେଁ ତେଲ୍। ଛିଡ଼ାବାର ନୁହେଁ, ନେକ୍ସଟ ଫେର୍ ମାନେ କ୍ରପ୍ ଆସିଗଲା। ଫେର୍ କ୍ରପ୍ ଆସିଗଲା। ଯେହେତୁ ଇ ଗଛରେ ଫଲ୍ କମ୍ ଅଛେ ବୋଲେ ଜଲ୍ଦି ଫୁଲଟା ଆସିଲା। ଯେନ୍ ଗଛରେ ବେଶୀ ଫଲିଛେ, ସେ ଟିକେ ଡିଲେ ହେବା। ଦେଖୁନ୍, ପ୍ରୁନିଂର କାଣା ଗୁଟେ ଜିନିଷ, ଇଟା ଡାଲ ମାନେ ବଢ଼ିଆ କାଟିଛନ୍, କିନ୍ତୁ ମେନ୍ ଡାଲ ଯେନ୍ ବେଶୀ ହାଇଟ୍ ରହିଗଲା ତାକେ, ଦେଖୁନ୍, ଇତାର ଉପରେ ଫେର୍ ତିନି ଚାରଟା ଡାଲ ଷ୍ଟାର୍ଟ ହେଲାନ। ତ ଯଦି ଆମେ ଏତେ ହାଇଟ୍ରୁ ଫ୍ରୁଟିଂ ନେମା, ଇ ଗଛ ସାଙ୍ଗେ ଇତାର ତାମାନେ ସେଟ୍ ନି ହୁଏନ, ମାନେ ଇଏ ମିଶିକରି ନି ରହନ୍। ତ କାଣା କର୍ମା, ଆମେ ତାକେ ଇନୁ ଇନୁ କାଟିଦେମା। କାଟଲା ବେଲେ ସବୁବେଲେ ଟେଢ଼ା କାଟବେ ଟିକେ। ଆଚ୍ଛା। ତେରଛା କରିକିରି କାଟବେ। କାଏଁ ପାଣି ଫାଣି କିଛି ଜମା ନି ହୁଏ, ପଲେଇ ଆସି, ମାନେ ଇନୁ କିଛି ପ୍ରକାର ଖରାପ ନି ହୁଏ ଡାଲଟା। ହେଲା, ଏଇଟା ଡାଲ କାଟଲା ବେଲେ ଗୁଟେ ଗଛ ଯେତେ ବି ହାଇଟ୍ ହେଇଥାଉ, ସେ ଲେଭେଲରେ ସବୁଟେ ହିଁ ରହେବା। ସବୁ ଗଛ କି ଗୁଟେ ଲେଭେଲ କରବାର ଅଛି? ନାଇଁ, ନାଇଁ, ସବୁ ଗଛ କି କର୍ମା, ଲେକିନ୍ ଯେନ୍ ଗଛର ଯେତେ ଗ୍ରୋଥ ଅଛେ, ସେ ହିସାବେ ଆମେ ହାଇଟ୍ଟାକେ ରଖମା। ହେଲା। ତାପରେ ଦେନ୍ କାଣା କର୍ମା ଦେଖୁନ୍, ଯେନ୍ତା ଇ ଡାଲକେ ଆମେ ପ୍ରୁନିଂ କରିଛୁଁ, ଟିକେ ପାସୁନ୍ ଦେଖୁନ୍, ଇ ଡାଲକେ ପ୍ରୁନିଂ କରିଛୁଁ, ଇନୁ ଜଲ୍ଦି ଡାଲ ଆନବାର୍ ଲାଗି ଆମେ କାଣା କର୍ମା, ଇନର ଦୁଇ ତିନ୍ ପତରକେ ଆମେ ପତ୍ତାକେ ଟିକେ ଛିଡ଼େଇ ଦେମା। ପତ୍ତାକେ ଛିଡ଼େଇ ଦେଲେ କାଣା ହେବା, ଇନୁ ଜଲ୍ଦି ନୂଆ ବ୍ରାଞ୍ଚେସଟା ବାହାରିବା। ଆଚ୍ଛା। ହଁ, ତ ମିଡିଲରେ ଆମେ ଡାଲ ଆନବାର ଅଛି, ଇ ମୁଡ଼ସାରେ ଆନବାର ନ କି ଇଆଣେ ତ ପ୍ରାୟ ଡାଲ ଆନବାର ନ, ମିଡିଲ ଜାଗାରେ ଆନବାର ଅଛି, ଯେନ୍ଟା କି ଇନୁ ଡାଲଟା ଆସଲା ବେଲେ ଇ ଗଛକେ ସପୋର୍ଟ କରିକି ରଖବା ଫେର୍। ଇଟା ବି ହେନ୍ତା ଆପଣ ଇନୁ କାଟଲେ ନାଇଁ, ତାର ପତରକେ ଟିକେ କାଟିଦେବେ, ଯେନ୍ ଡାଲ ବି କାଟଲେ। ଇନୁ ଦୁଇ ତିନିଟା ପତରକେ ଜଲ୍ଦି ଉଡ଼େଇ ଦେବେ ବେଲେ କାଣା ହେବା, ଇନୁ ଜଲ୍ଦି ଡାଲଟା ଆସିଯିବା। ଠିକ୍। ମଜବୁତ ଡାଲଟା ଆସିଗଲା। ଇଟା ହେଲା ପ୍ରୁନିଂ। ଯେନ୍ତା ହେ ଗଛ ବି ହାଇଟ୍ ହେଇଛେ, ଯେନ୍ ଯେନ୍ଟା ହେଇଛେ, ଫେର୍ ଟିକେ ଟିକେ ଆମେ କାଟିଦେମା। ତ ଇଟା ଛୋଟିଆ ଛୋଟିଆ ଜିନିଷ୍ ମାନେ ଯେନ୍ଟା କି ଆମେ ଯଦି ଧ୍ୟାନ ଦେମା, ଯେତେ ବ୍ରାଞ୍ଚେସ୍ ନେଇ ପାରମା, ହେତେ ଜହ ଫ୍ରୁଟିଂ ଆମେ ନେକ୍ସଟ ଟାଇମ୍ ନେମା। ହେଲେ ଆମକୁ ଫେର୍ ଟିକେ ଡିଲେ ହେବା ନାଇଁ ହେଲେ। ତ ଆଜ୍ଞାଙ୍କର ଫିଲ୍ଡରେ ଆମେ ଥିଲା ଟାଇମ୍ରେ କିଛି ଭାଇମାନେ ଆସିଛନ୍ ଆମର ପାଖର ଗାଁରୁ, ତାଙ୍କର ଫିଲ୍ଡରେ କିଛି ଗୁଆଭା ନେବାର୍ ଲାଗି। ଆଉ ବର୍ତ୍ତମାନ ତାଙ୍କୁ ଟିକେ ପଚରାମା, ତାଙ୍କର ଏଇ ପିଜୁଳିଟା ଏ ଫିଲ୍ଡର କେନ୍ତା ଲାଗ୍ସି, ମାନେ ଯେନ୍ ଟିକେ ଟେଷ୍ଟ କରିକରି ଆଜ୍ଞା ବତଉନ୍ ଟିକେ। ଆପଣଙ୍କର ଟିକେ ପରିଚୟ ବି ଦେଇଦଉନ୍। ମୋର୍ ନାମ ହଉଛେ ସାମନ୍ତ କୁମାର ପ୍ରଧାନ। ଆଉର୍ ମୁଇଁ ଏ ଗାଁ ତୁଲା ଯେନ୍ 5 କିଲୋମିଟର ଦୂର ମୋର୍ ଗାଁ ଅଛେ, ପଥର୍ଲା ବୋଲିକରି, ତ ମୁଇଁ ହେନିର୍ ନିବାସୀ ହେ। ବେହତରୀନ ଅଛେ, ମତଲବ, ଯେନ୍ତା ଟାଇପ୍ ଥିର୍ ମିଠା ଯେନ୍ ସେବ୍ ବରାବର ଲାଗୁଛେ। ସେବ୍ ସାଙ୍ଗେ ତାମାନେ ଇଏ ରହୁଛେ। ବିଲକୁଲ, ବିଲକୁଲ। ଆଉର୍ ଏକଦମ ୟୁନିକ୍ ଟେଷ୍ଟ ହେ। ଆଚ୍ଛା। ସଫ୍ଟ ଅଛେ, ବହୁତ ଜବରଦସ୍ତ। ହଁ। ଏନ୍ତା ଲାଗୁଛେ କି ରସଗୁଲ୍ଲା ଖାଇଲା ବାଗିର୍। ଆଚ୍ଛା। ମୁହଁ ଥି ରଖଲେ ଗଲି ଯାଉଛେ, ଏନ୍ତା ଟାଇପ୍ ଥି ଲାଗୁଛେ, ଲେକିନ୍ ବହୁତ ବେହତରୀନ ଟେଷ୍ଟ ଅଛେ ଏକଦମ। ଆଉ ଆଜ୍ଞା ଯେନ୍ ଫାର୍ମ ବି କରିଛନ୍, ଫାର୍ମକେ ମାନେ କେନ୍ତା ଲାଗଲା ଆପଣଙ୍କୁ, ଯେନ୍ ଆମ ତ ପାଖ? ଫାର୍ମ ବି ଏକଦମ ଜବରଦସ୍ତ ଅଛେ, କାଏଁ ଯେ ଆମର ଇ କ୍ଷେତ୍ର ଥି ଏନ୍ତା ଫାର୍ମିଂ ପହଲି ବାର ଆମେ ଦେଖୁଛୁଁ ହାଦେ। କାଏଁ ଯେ କି ଏନ୍ତା, ମତଲବ ଚାଷ କରବାର ବହୁତ କମ ଲୋକ ଅଛନ୍ ହାଦେ। ଆଚ୍ଛା। ଇ ମାନେ ହାଦେ ଡକ୍ଟର ସାହେବ ଅଗର ହେ ଫିଲ୍ଡକେ ଧରିଛନ୍ ବେଲେ ତାକର ପଛେ ପଛେ ଆଉର୍ ବି ଲୋକ ଯିବାର ଚାନ୍ସ ଅଛେ। କାଏଁ ଯେ ଏଟା ପବ୍ଲିସିଟି ହେବାର ବହୁତ ଜରୁରୀ ହେ। ତାକୁ ଇନକମ୍ ମିଲବାର ଜରୁରୀ ହେ। ତାପନେ ବତାବେ ବେଲେ ଲୋକ ବାକ ଶିଖି କରି କରି ଜାନି ପାରବେ। ତାପନେ କାଣା ଫିଲ୍ କଲେ। ବିଲକୁଲ। ସେ ବର୍ଷେ ପରେ କାଣା ରିଜଲ୍ଟ ପାଇଲେ, ଆଗକେ କାଣା ତାକର ମାନେ ଦେଖୁଛନ୍, ସେ ନିଜେ ହିଁ ଜାନି ପାରବେ। ବିଲକୁଲ, ବିଲକୁଲ। ହେଥିର୍ଲାଗି ଚାଷୀନୁ ଭ୍ୟୁ ଜାନବାରଟା, ଆଉ ଆପଣ ଯେତେବେଲେ ଆସଲେ, ଆପଣ କାଣା ତାମାନେ ଫଲର ଟେଷ୍ଟ କାଣା, ଆପଣ ବେଟର ଜାନବେ। ବହୁତ। କାଏଁ ମୁଇଁ ଖାଉଛେଁ ମୋର୍ ପିଜୁଲି ଧରୁନ୍ ତାକର ଫାର୍ମର ଖାଇଲି। ମତେ ସେ ଜିନିଷଟା ମାନେ କେତେ ଡିଫରେନ୍ସ ହେ, ଆପଣଙ୍କୁ କେତେ ନୂଆ ଲାଗଲା? କାଏଁ ଆପଣ ତ ଆମର ଫିଲ୍ଡ ନେ ଦେଖି, ଇନର ଫିଲ୍ଡରେ ଆଉ ବି ଖାଇଥିବେ। ଆଉ ବି ଖାଇଥିବେ। ବିଲକୁଲ, ବିଲକୁଲ। ତ ସେ ପିଜୁଲିନୁ ଏଜ୍ କେନ୍ତା ଲାଗଲା? ଯେନ୍ ମାର୍କେଟରୁ ଆପଣ ଖାଇଛନ୍ ପିଜୁଲିରୁ, ଆଜି ତାଙ୍କର ଫାର୍ମର କେନ୍ତା ଲାଗଲା? ବହୁତ ବଢ଼ିଆ ଅଛେ, ବଢ଼ିଆ ଟେଷ୍ଟ ଅଛେ। ହଁ, ବଢ଼ିଆ। ବହୁତ ଖାଇଛେଁ ମୁଇଁ। ଆଉର୍ ଇଥିର୍ ଦେଖା ଯାଉଛେ ନା କି ଆମର କୁତି ଇଥିର୍ ମାର୍କେଟ ବହୁତ କମ ଅଛେ। ଏଟାକେ ଆମର ସହର କୁତି ଲୋକେ ଜାଦା ଖାଉଛନ୍। ହଁ। ଲେକିନ୍ ଇମାନଙ୍କର ଫାର୍ମ ଆଇଲାର ବାଦ ଅବ୍ ଗାଁ ଥି ବି ଏଟାକେ ଖାଇ ବସଲେ। ରଖି ବସଲେ ନା ଦୁକାନ ୱାଲେ। ଦୁକାନ ଦେଖୁନ୍। ଦୁକାନ ୱାଲେ ରଖବେ ତ ବିକବା। ବିକବେ, ହଁ। ହେ ନି, ନା ରଖ ତ ହେଲେ କେନୁ ବିକବା? ନାଇଁ ବିକେ, ହେ ନା, ତ ବହୁତ ବଢ଼ିଆ ଅଛେ। ବହୁତ ବଢ଼ିଆ। ବଢ଼ିଆ ଫାର୍ମ ଏକଦମ। ଆଉ ଗୁଟେ ଜିନିଷ ମୁଇଁ କହିଦେମି, ଯେହେତୁ ଭାଇ ବି ଗୁଟେ ୟୁଟ୍ୟୁବରଟେ ବି ଅନ୍, ମାନେ ତାଙ୍କର ଗୁଟେ ଖୁଦ୍ କା ୟୁଟ୍ୟୁବ ଚ୍ୟାନେଲ ବି ଅଛେ। ଆଉ ବଢ଼ିଆ ବଢ଼ିଆ କାଣା କରସନ୍, ଟିକେ କେବେ କହିଦଉନ୍। ମୋର୍ ୟୁଟ୍ୟୁବ ଚ୍ୟାନେଲ ହଉଛେ ଛତିଶଗଡ଼ କି ଯାତ୍ରା, ତାର୍ ନାମ ହେ। ଆଚ୍ଛା। ଆଉର୍ ମୁଇଁ ଛତିଶଗଡ଼ର ଯେନ୍ ୟୁନିକ୍ ଜଗହ ମାନେ ଅଛେ, ବହୁତ ଛୋଟ ଛୋଟ ଜଗହ ଅଛେ, ହଁ, ଯେନ୍ ବହୁତ କମ ଲୋକ ଜାନସନ୍, ସେନେ ମୁଇଁ ଭିଡିଓ ବନାସି। ତାଙ୍କର ଚ୍ୟାନେଲକେ ଦେଖବେ, ଛତିଶଗଡ଼ କି ଯାତ୍ରା, ବହୁତ ବଢ଼ିଆ ଜିନିଷ ଦେଖାସନ୍। ଯେହେତୁ ଆମର ଛତିଶଗଡ଼, ଆମର ଓଡ଼ିଶା ପୁରା ବର୍ଡର ହେ, ବିଲକୁଲ, ତ ଆମର କହେବାର ଥି ଆମର ଲାଙ୍ଗୁଏଜ ଉପରେ କିଛି ପ୍ରୋବ୍ଲେମ ନାଇଁ ଆସେ। ଯେହେତୁ ଆମର ଏଇ ରାୟପୁର ତକ୍ ବି ଆପଣ କମ ବେଶୀ କରି ଇଆଡ଼େ ତାମାନେ ଆମର ଛତିଶଗଡ଼ର 30, ହଁ, 20-30% ଏରିଆ ଇଆଡ଼କେ ତାମାନେ କଭର କରିଛେ, ଯେନ୍ଟା କି ପୁରା ସମ୍ବଲପୁରୀ ଜାନସନ୍, ଇଆଡ଼େ ବି ନୂଆ ଖାଏସନ୍, ଇଆଡ଼େ ବି ଫୁସପୁନି ମନାସନ୍। ତ ସେଟା ଗୁଟେ ଆମକୁ ବି ବହୁତ ଖୁସି ଲାଗ୍ସି। ଅଲଗା ରାଜ୍ୟ ସିନେ, ହଁ, କିନ୍ତୁ ଆମେ ଗୁଟେ ରାଜ୍ୟ ନ ଅଛୁ, ବିଲକୁଲ, ବିଲକୁଲ, ଫିଲ୍ ହେସି। ବିଲକୁଲ। ଆରେ ବାପରେ, ବହୁତ ବଢ଼ିଆ ସାଇଜ୍ ହେଇଛେ ନା? ସାଇଜ୍ ଦେଖ। ହଁ। ଲେକିନ୍ ଫଲଟା ଯେନ୍ତା ଆଉ ଟିକେ ତାମାନେ ଗଛ ବଡ଼ ହେଲା ପରେ ନେକ୍ସଟ ଫ୍ରୁଟିଂ ନୁ ଆଉ ଟିକେ ସାଇଜ୍ ମାନେ ସାଇନିଂ ଭଲ୍ ରହେବା। ଆସବା। ଲେକିନ୍ ପୁରା ଆଧା କିଲୋର ସାଇଜ୍ ଆସିଗଲା। ଆସିଗଲା ନା। ଆଉ ବି କିଛି ଫ୍ରୁଟ୍ସ ବଡ଼ଟା ଅଛି ବୋଲେ। ଏଇଟା ଦେଖୁନ୍। ଏ ଦେଖିଥିଲ ନା? ଏ ଦେଖୁନ୍। ଏ ବି ଦେଖୁନ୍। କେତେ ମସ୍ତ ହେଇଛେ ସାଇଜ୍। ଏଟା ସବୁ ଅଧା କିଲୋ ସାଇଜ୍। ଅଧା କିଲୋ ସାଇଜ୍ ଆରାମସେ ଆସିଯାଇଛେ। ତ ଏତ୍କିରିଆ ସାଇଜ୍ ହେଲା ବେଲେ ବହୁତ ବଢ଼ିଆ ମାର୍କେଟ ରହେବା। ଆଉ ବେଗିଂ କଲା ପରେ ଆପଣଙ୍କୁ ମାନେ ଫ୍ରୁଟ୍ସର ଯେନ୍ତା ଆମର କିଛି ପ୍ରକାର ଚଢ଼େଇ ଫଡ଼େଇ ନି ଖାଉଥିବେ। ନାଇଁ, ଚଢ଼େଇ ଫଡ଼େଇ ମାକଡ଼ ବି ନାଇଁ ଆବା। ହଁ, ହେଟା ହଉଛେ ତାର ମେନ୍ ଫାଇଦା। ଯଦି ବେଗିଂ ନି କର୍ମା ବେଲେ କାଣା ହେବା, ଏକ ତ ସାଇଜ୍ ବି ବଡ଼ ନି ଆସେ, ତାପରେ ଆମର ଚଢ଼େଇ ଖାଇଦେବେ, ତାପରେ ଏଇଥି ମେଡିସିନ ବି ଆମକୁ ଝିଟବାକେ ପଡ଼ତା। ତ ସେ ଜିନିଷ ମାନେ ଖର୍ଚ୍ଚା ଆଉ ନାଇନ, 2 ଟଙ୍କା 3 ଟଙ୍କା ଯଦି ଖର୍ଚ୍ଚା ଆମେ ଏଥି ଦେଇଦେମା, ତ ଆମର କ୍ୱାଲିଟି ବଢ଼ିଯିବା। ମାଙ୍କଡ଼ ଜାନି ନାଇଁ ପାରବାର କାଁ ଜିନିଷ ହେ ବୋଲିକିରି। ଫଲ୍ ଦିଶବାର ହିଁ ନି, କାଣା ଜାନବେ? ତ ଦେଖୁନ୍, ମାକଡ଼ ମାନେ ବି ଜାନି ନି ପାରନ୍। ଆଉ ଯଦି ଫଲ୍ ଦିଶଲା ବେଲେ ତ ସେମାନେ ଖାଇବେ। ଆଟାକ୍ କରବେ। ଆଉ ଏଲେ ବେଲେ ପାଞ୍ଚଟା ଫଲ୍କେ ଛିବେ, ଗୁଟେ ଖାଇବେ। ହଁ, ସବୁ ବରବାଦ ଟିକେ କରିବେ। ଟୁକୁଡ଼ା ଲାଗିଗଲା ବେଲେ ଗଲା ସେ ଫଲ୍ଟା। ତ ବେଗିଂର ଏଇଟା କିଛିଟା ବେନିଫିଟ୍ସ ହେ, ଯେନ୍ଟା କି ଆଜ୍ଞା ଦେଖୁନ୍ ବଢ଼ିଆ ବେଗିଂ କରିଛନ୍ ବି। ଆଉ ଏଇ ଫ୍ରୁଟ୍ସଟା ପହେଲାଟା ଟ୍ରାଏଲ୍ ପର୍ପସ୍ରେ ହିଁ ନିଆ ହେଇଛେ। ହଏ। ଏଥିରେ ଆପଣ ଯଦି କ୍ୱାଲିଟି ନୁରବେ, ନେକ୍ସଟ ସିଜନ୍ ମାନକୁ ଇତାର କ୍ୱାଲିଟି ବେଟର୍ ଆସବା। ତ ଆପଣ ଏଟାକେ ଯେନ୍ତା ଏହା ତ ବହୁତ ବଢ଼ିଆ ଆପଣଙ୍କର ରିଜଲ୍ଟ ମିଲିଛେ, ବଢ଼ିଆ ଅଛେ। ତ କାଣା ପ୍ଲାନିଂ କରିଛନ୍ ଆଗକେ, ଆଉ କିଛି ଏରିଆରେ ବଢ଼ାବାର୍ ଲାଗି ଗୁଆଭା ଚାଷକେ ପ୍ଲାନିଂ କରିଛନ୍ କେଁ? ଆମର ତ ରିଜଲ୍ଟ ମିଲଲା ନ, ଭଲ୍ ଫ୍ରୁଟିଂ ବି ଆସୁଛେ, ଗ୍ରୋଥ ବି ଭଲ୍ ଆସୁଛେ। ବେଲେ ଉପରେ ଜାଗାକେ ଆଉ ଟିକେ ବଢ଼ାମି ବୋଲଛେ ଏଟା। ଆଚ୍ଛା, ଯେନ୍ ନେକ୍ସଟ ଯେନ୍ ଆଗର ଧାନ ଫିଲ୍ଡ ହେଇଛେ ଏଟା? ହଁ, ଆଗର ଧାନ ଫିଲ୍ଡ ହେଇଛେ, ଏଟା ପଡ଼ିଆ ଥିରେ ପଡ଼ିଛେ। ଏଟା ବି ବଢ଼ାମା। ଆର୍ ବି ଚାଷୀ ମାନେ ଅଛନ୍ ଯେନ୍ ମାନେ ଫାର୍ମିଂ କେ ଦେଖିକରି, ଆଚ୍ଛା, ଆମେ ବି କର୍ମୁ ବୋଲଛନ୍। ଆଚ୍ଛା, ଆଚ୍ଛା। ଆମେ ତାକୁ ବି ଗାଇଡଲାଇନ କର୍ମା, ଆପଣ ବି ଟିକେ ସହଯୋଗ କରବେ। ଠିକ୍, ଠିକ୍। ଆମର ସହଯୋଗ ତ ସବୁବେଲେ ରହେବା ଚାଷୀ ମାନଙ୍କର ସାଙ୍ଗେ। କାଏଁଯେ ଆମେ ଚାହେଁସୁ କେନ୍ତା କରି ଆମର୍ନୁ ଯିଏ ଗଛ୍ ନେଇଛେ, ସେ କେନ୍ତା କରି ସକ୍ସେସ୍ କରୁ। କାଏଁଯେ ଆପଣ ଚାରାଟା ସିନେ କେନୁ ଆନି ଆସବେ, କିନ୍ତୁ ଆପଣଙ୍କୁ ଯେନ୍ ଇ ଜିନିଷ ମାନେ ଗାଇଡେନ୍ସ କେନୁ ମିଲବା? ଗାଇଡେନ୍ସ ନାଇଁ। ଦେନ୍ ଚାରାରେ ବି କାଣା ହଉଛେ, ବହୁତ ଜାଗାରେ ନର୍ସରୀ ବାଲେ ଚାରା ବି ଜେନୁଇନ୍ ଚାରା ନି ଦେବାର୍। ନାଇଁ ଦେବାର୍। କିନ୍ତୁ ଆମର୍ ନିଜର ମାନେ ଆମର୍ ଗଛ ଅଛେ, ମଦର ପ୍ଲାଣ୍ଟ ଅଛେ 6-7 ବର୍ଷର। ଦେନ୍ ଆମର୍ ନର୍ସରୀ ଯେନ୍ଟା କି ଗଭର୍ନମେଣ୍ଟ ରେଜିଷ୍ଟର୍ଡ ନର୍ସରୀ ହେ, ତ ଆପଣ 100% ଜେନୁଇନ୍ ଗଛ ପାଇପାରବେ। ଆଉ ତାର୍ ସାଙ୍ଗେ ସାଙ୍ଗେ ଆମେ ବେଷ୍ଟ କ୍ୱାଲିଟିର ଚାରା ବନେଇ କରି ଦେସୁଁ, ଯେନ୍ଟା କି ମେଚୁର ଗଛରୁ ଦେସୁଁ। 5 ବର୍ଷ ପ୍ଲସ୍‌ର ଗଛରେ ଆପଣ ନେବେ। ମଦର ପ୍ଲାଣ୍ଟଟା ମିନିମମ୍ 4ରୁ 5 ବର୍ଷ ହେଇଥିବାର କଥା, ଯେନ୍ ଡାଲରୁ ଆମେ ଚାରା ବନଉଛୁ ଆଟଲିଷ୍ଟ। ତ ଆଜିକାଲି ସେଟା ବି ଗୁଟେ ମେନ୍ ପଏଣ୍ଟ ଏ। ଆଉ ବହୁତ ଜାଗାରେ ଦେଖିବେ, ଯେନ୍ଟା ଆପଣଙ୍କର ଆନ୍ଧ୍ରା ହଉ, କାଲକାଟା ହଉ, ବହୁତ ଜାଗାରୁ ଚାରା ଆଣି ଆସୁଛନ୍, କିନ୍ତୁ ବହୁତ ଜାଗାରେ ଲାଷ୍ଟ ଫେଲ୍ ହଉଛନ୍। 30-40% ଗଛ ମରି ଯାଉଛେ, ନିମାଟୋଡ୍ ଲାଗି ଯାଉଛେ, ବହୁତ ଜିନିଷ ହଉଛେ। ତ ସେ ସବୁ ଜିନିଷ ଛାଡୁନ୍, ଆମେ କେନ୍ତା କରି ଗୁଆଭା ଚାଷ ଆମର ଓଡ଼ିଶାରେ ଆଉ ଛତିଶଗଡ଼ ଯେନ୍ ଆମର ପାଖର ଇଏରେ ଯେନ୍ଟା କି ବହୁତ ଚାଷୀ ଯେନ୍ ଧାନ କରୁଛନ୍, ଯେନ୍ ହିସାବେ ଆମେ ଇନକମ୍ କରବା କଥା ନି ହେଇପାରବା। ନି ହେଇପାରବା। ତ ପିଜୁଲି ଚାଷ ଗୁଟେ ଏନ୍ତା ଜିନିଷ ଏ, ଯେନ୍ଟା କି ଇନ୍ ଫ୍ୟୁଚର ତାକୁ ଆଉ ଟିକେ ତାମାନେ ଇକୋନୋମିକାଲି ଷ୍ଟ୍ରଙ୍ଗ କରବା, ସେଥିର୍ଲାଗି ଆମର ଚେଷ୍ଟା ରହେସି। ଆଉ ତାର୍ ସାଙ୍ଗେ ସାଙ୍ଗେ ଆଉ ବି ଅନ୍ୟ ଫ୍ରୁଟ୍ସ କ୍ରପ୍ ନେଇ ପାରବେ। ଏନ୍ତା ନାଇଁ ସେ କି ପିଜୁଲି ଜଣେ ଖାଲି କରବା। ଧରନ୍ତୁ ଆପଣଙ୍କର ଯେତେ ଏରିଆ ଆପଣ ମେକଅପ୍ କରିପାରବେ, ମାନେ ତାକେ ମ୍ୟାନେଜମେଣ୍ଟ ସେତେ କରବା କଥା। ଧରନ୍ତୁ ଆପଣଙ୍କର 10 ଏକର ଏରିଆର ଲ୍ୟାଣ୍ଡ ଅଛି, 3 ଏକର, 5 ଏକର, 6 ଏକର ଆପଣ ପିଜୁଲି କରିଦେଲେ, ତାର୍ ସାଙ୍ଗେ ଆପଣ କିଛି ଆମ୍ବ ନେଇ ପାରବେ, ମୌସମ୍ବି ନେଇ ପାରବେ, ଡ୍ରାଗନ୍, ବହୁତ ଜିନିଷ ଅଛେ, ଡ୍ରାଗନ୍ ଫ୍ରୁଟ୍ସ ବି କରିପାରବେ। ହର୍ଟିକଲଚରରେ ମେଣ୍ଟେନାନ୍ସ କମ୍ ଅଛେ, ପ୍ରଫିଟ୍ ବେଶୀ ଅଛେ। ପ୍ରଫିଟ୍ ବେଶୀ ଅଛେ, ଲେକିନ୍ ଇନଭେଷ୍ଟମେଣ୍ଟ ଟିକେ ଲାଗବା, ଲେକିନ୍ one time investment for life time ହେ। ହଁ, ହେନ୍ତା। ନାଇଁ ସେ କେଁ? ଧରୁନ୍ ଇନଭେଷ୍ଟ ଯେନ୍ କରିଦେଲେ ଆପଣ। ହଁ, ଥରେ ଆନ। ହଁ, 2-2.5 ସାଲ୍ ଥି ଆପଣ ଯେନ୍ କ୍ରପ୍ ବେଚବେ, ଯେନ୍ ନେକ୍ସଟ ଇୟର କେ ଆପଣ ତ ଏଥିରୁ ଯଦି 10-10 କିଲୋ, 15-15 କିଲୋ କାଢ଼ିଦେଲେ ବେଲେ ଆପଣ ଖର୍ଚ୍ଚଟା ବାହାରି ଯିବା। ବାହାରି ଯିବା। ହେଲା, ଯାହା ଇନଭେଷ୍ଟ ହେଇଛେ। ତ ଦେନ୍ ଲାଇଫ ଟାଇମ୍ ଲାଗି ଆପଣଙ୍କର। ହଁ, ଲାଇଫ ଟାଇମ୍ ଲାଗି। One time for life time ହେ। ତ ଆଉ ଗୁଟେ ଜିନିଷ ମୁଇଁ ପଚରାମି, ଯେନ୍ତା ଆମର ନେକ୍ସଟ ଯେନ୍ ଯୁବପିଢ଼ି, ତାହାକୁ ଆପଣ ମାନେ କାଣା ଗୁଟେ ମେସେଜ ଦେବେ? ଛୋଟିଆ ମେସେଜ ଟେ ଦଉନ୍, ଯେନ୍ ମାନେ କି ଧରୁନ୍ ଆଜି ଭିଡିଓ ଦେଖୁଛନ୍, ମାନେ ଗୁଆଭା ଚାଷକେ ନେଇକରି। ନାଇଁ, ଆବାର ମୁଇଁ ବି ଅର୍ଗାନିକ ଚାଷର ଜାଗା ଜାଗା, ଗାଁ ଗାଁ ଯାଇକରି ମିଟିଂ ନେସି, ତାହାକୁ ପ୍ରୋତ୍ସାହିତ କରସି। ଆଚ୍ଛା, ଆଚ୍ଛା। କି ଆମେ ସମସ୍ତେ ଅର୍ଗାନିକ କରୁନ୍ ବେଲେ, ଏଥରେ ମତେ ଏଟା ଜିନିଷ ଜଣା ପଡୁଛେ, କେତକର ଏ ଧାନ ଚାଷ ଛାଡ଼ିକିରି ହର୍ଟିକଲଚର ଆସବାରଟା ଭଲ୍ ହେ। ହଁ, ହଁ। ଆଚ୍ଛା। ଯୁବପିଢ଼ିକେ ବି ମୁଇଁ ସନ୍ଦେଶ ଦେବାର୍‌କେ ଚାହୁଁଛେଁ କି horticulture is the best choice. କେଁ ହେଲେ ନା ଦେଖୁନ୍, ଦିନୁ ଦିନ କେ ଇତାର ଡିମାଣ୍ଡ ବଢ଼ିଗଲାନ। ବଢ଼ିଗଲା। ସୁଗର ପେସେଣ୍ଟ ହେଲା, ଆପଣଙ୍କ ହାର୍ଟ ପେସେଣ୍ଟ, ସମଙ୍କର ପିଜୁଲିଟା ଦରକାର। ପେଟ୍ ସଫା ଭଲ୍ ହଉଛେ। ପେଟ୍ ସଫା ହଉଛେ। ତାପରେ ଆମର ସୁଗର ବାଲେ କଲେ ପୁରା ଏକଦମ ବଢ଼ିଆ ଜିନିଷ ହେ। ହାର୍ଟ ବାଲେ କଲେ ନ୍ୟୁଟ୍ରିସନ ଭ୍ୟାଲୁ ବି ଭଲ୍ ଅଛେ। ବହୁତ ଜ୍ୟାଦା, ଆଉ ଭିଟାମିନ୍ ସି ବହୁତ ଜ୍ୟାଦା ଆମକୁ ଦରକାର ହେ ଆମର ବଡି ଲାଗି ବି। ତ ସେଟା ଆଗକେ ନେଇକରି ଆମେ କରିପାରମା। ଆଉ ମେନଲି ଯେନ୍ ମାନେ ଦେଖୁନ୍, ମାନେ ଚାଷକେ ହେବାର୍ ଲାଗି ଚାହୁଁଛନ୍, ପ୍ରପର ମାନେ ନଲେଜ ନଉନ୍, ତାପରେ ଚାଷରେ ଆଗକେ ବଢ଼ୁନ୍। ହଁ, ପହଲା ନଲେଜ ହେବାର କଥା। ହଁ, ପହଲା ନଲେଜ ହେବା କଥା। ପହଲା ନଲେଜ ହେବା କଥା। ଯଦି ଆମେ ନଲେଜ ମାନେ ଟିକେ କଲେକ୍ସନ କଲା, ଜିନିଷ ଜାନଲା, ଦେନ୍ ଆମେ ଆଗକେ ବଢ଼ମା। ବେଲେ କାଣା ହେବା, ସବୁ ଜିନିଷଟା ଆମେ ଜାନିଥିଲେ ଅସୁବିଧା ନି ହୁଏ। ଦେନ୍ ଯେ ମାନେ ତ ଆମର ନଉଛନ୍, ଆମେ ତାଙ୍କୁ ତ ଗାଇଡ କରୁଛୁଁ, ସେଥିରେ ଅସୁବିଧା ନାଇଁ ନ। ତ ଆଗଲି ସେ ଚାରା ନେବାର ଆଗରୁ ସେ ଟ୍ରେନିଂ ନେଇ ଯାଉ। ହଁ, ଜିନିଷଟା ସେ କେତେଟା ଜିନିଷ ଜାନି ଯାଉ। ସେଥିର୍ ଲାଗି ଆମର ପ୍ରୟାସ ବି ରହିଛି ସେଟା କି ଆମେ କେନ୍ତା କରି, କାଏଁ ବହୁତ ଜାଗାରୁ ଆମର ଫାର୍ମ କେ, ନର୍ସରୀ କେ ଆସନ୍ ଚାଷୀ ମାନେ, ଯେନ୍ ମାନଙ୍କୁ ଆମେ ସବୁ ପ୍ରକାର ଗାଇଡେନ୍ସ ଦେସୁଁ। ଦେନ୍ ସେମାନେ ଆଗକେ ଆଗକେ ଫାର୍ମ ମାନେ କରୁଛନ୍। ଆଗରୁ ତ ବହୁତ ଅବଶ୍ୟ ଛତିଶଗଡ଼ ତମର ମାନେ ହଉଛେ ବିହେନାର। ହଁ, ବିହେନାର ବହୁତ ଲାଗିଛେ। କିନ୍ତୁ ଆମର ଓଡ଼ିଶା ଆପଣଙ୍କର ବଡ଼ ଷ୍ଟେଟ୍ ହେଲେ ବି ଆମର ପାଖେ ଏବେ ତକ୍ ମାନେ ଫାର୍ମିଂ ଏତେ ନାଇନ। ନାଇନ। ବହୁତ କମ୍ କହେବାର୍ କି ବୋଲେ। କାଏଁ ହେଲେ ଆପଣଙ୍କର ଯଦି ମୁଇଁ ଦେଖୁଥିଲି ସେଦିନ ଗୁଗଲରେ ସର୍ଚ୍ଚ ମାରି କରି ଯେ ଆପଣଙ୍କର ଛତିଶଗଡ଼ 7 ୟା 6 ନମ୍ବରରେ ଅଛି ପୁରା ଇଣ୍ଡିଆ ଭରରେ ପିଜୁଳି ଚାଷରେ। ଆଉ ଆମର ଓଡ଼ିଶା 14-15 ନମ୍ବରରେ ଅଛି। ତ ଆମେ ବଡ଼ ଷ୍ଟେଟ୍, ଆପଣଙ୍କର ନୁ ଦୁଇ ଗୁଣା ତାମାନେ ଲୋକ ସଂଖ୍ୟା ହେବେ। ଫିର୍ ବି ଆମେ ମାନେ ଆପଣଙ୍କର ର୍ୟାଙ୍କିଂରେ ଆମେ ତଲେ ଅଛୁ। ଆଉ ଛତିଶଗଡ଼ରେ ମାନେ ଲୋକ୍ ଇଣ୍ଟରେଷ୍ଟ କଲେନ, ଜଣେ ଜଣେ 100 ଏକର ତକ୍ ବି ଫାର୍ମ କରୁଛନ୍, ଭିଡିଓ ବି ଡାଲିଛେ। ତ ଦେଖୁନ୍ ଆମେ କେନ୍ତା କରି ଆଗକେ ଏଟା ଆମର ଇନ ବସନା, ସରାଇପାଲି, ପିଥୋଡ଼ା ତିନିଟା ବ୍ଲକ ଅଛେ। ଆଚ୍ଛା। ତିନି ବ୍ଲକ ଭିତରେ ଏଇଟା ମୁଇଁ ଫାର୍ଷ୍ଟ ଟାଇମ୍ କରିଛେଁ। ଆଚ୍ଛା, ବହୁତ ବଢ଼ିଆ। ଗୁଆଭା ଚାଷ ବେଲେ ଫାର୍ଷ୍ଟ ଟାଇମ୍ ମୋରଟା। ଆର୍ ଭଲ୍ ଲାଗୁଛେ ଏଇଟା। ଭଲ୍ ଲାଗୁଛେ ବି। ଆଉ ଏଇ ପିଜୁଳି ଚାଷ ନୁ ବି ଆପଣଙ୍କୁ ଇହାଦେ ଆସପାସର ଲୋକ୍ ଜାନି ବସଲେନ। ହଁ, ଜାନି ବସଲେନ। ଯେହେତୁ ଆପଣ ଲୋକାଲ ମାର୍କେଟ କରୁଛନ୍, ଖାଇ ବି ଆସୁଛନ୍ ପିଜୁଳି ସ୍ପେସିଆଲ। ହଁ, ହଁ। ବେଲେ ଦେଖୁନ୍ କେତେ ବଢ଼ିଆ ଜିନିଷ୍, ସାର୍ ତ ତାକର ମାନେ ପ୍ରାକ୍ଟିସ ଚଲିଛେ ଅଲଗା। ତାର ସାଙ୍ଗେ ସାଙ୍ଗେ ଦେଖୁନ୍ ପିଜୁଳି ଚାଷକେ ଇଣ୍ଟରେଷ୍ଟ କଲେ, ଆଉ ତାକୁ ଗୁଟେ ପରିଚୟ ବି ମିଲିଛେ, ସେଟା ବି ବହୁତ ଖୁସିର କଥା ଏ। ଆଉ ଚାଷକେ ଯେନ୍ ଆଜକାଲ ଯେନ୍ ଯୁବପିଢ଼ି ଯେନ୍ ମାନେ ଦୂରେଇ ଯାଉଛନ୍, ସେଟା କେନ୍ତା କରି ଆଗକେ ଆଏବାର କଥା, ସାର୍ଙ୍କର ନୁ ଆମେ ଶିଖବାର କଥା। ତ କାଏଁ ହେଲେ ଆମେ ଦେଖୁନ୍ ଦୁନିଆ ଯାହା ବି ଆମେ ଆଗକେ ଗଲେ, ସେଇ ମାଟିରେ ମଞ୍ଜି ଏକା ପୁତଲେ ଯେନ୍ ଆମେ ଖାନା ଖାଇ ପାରମା। ହଁ। କାହିଁକି ଯେତେ ପଇସା ଯଦି ଧରୁନ୍ ପଇସା ତ ନାଇଁ ଖାଇ ପାର। ଖାଇ ନି ପାରୁ, ଯେତେ ବଡ଼ ନୋଟ ଛାପଲେ ବି। ନାଇଁ ଛାପ। ୟା ଫିର୍ ଆମେ ଚନ୍ଦ୍ରକେ ବି ଯଦି ପଲେଇ ଯିମା, ବେଲେ ବି ଆମକୁ ଖାଦ୍ୟ ଦରକାର, ସେନୁ ବି ଦରକାର ଖାଦ୍ୟ। ହଁ, ଖାଦ୍ୟ ତ ଦରକାର। ହଁ, ତ ଆମେ ସେଥିର୍ ଲାଗି ଚାଷକେ ବି ସେ କରୁ। ଖାଦ୍ୟ ବି ନ୍ୟୁଟ୍ରିସନ ଯୁକ୍ତ ହେବାର କଥା। ହଁ, ଆଉ ଚାଷ ବେଲେ ହେନ୍ତା ନୁହେଁ, ଚାଷରେ ବି ଲସ୍ ଅଛେ, ପ୍ରଫିଟ୍ ବି ଅଛେ। କିନ୍ତୁ ଆମେ ସେହି ଜିନିଷ କର୍ମା, ଯେନ୍ଥିରେ ଇନଭେଷ୍ଟମେଣ୍ଟ ରହେବା, ସେଥିରେ ପ୍ରଫିଟ୍ ବି ରହେବା, ଯେନ୍ଥିରେ ଲୋ ଇନଭେଷ୍ଟମେଣ୍ଟ ରହେବା, ସେଥିରେ ମାର୍କେଟିଂ ହଉ କି ଆମର କ୍ରପ୍ ଉପରେ ବେନିଫିଟ୍ ମିଲବା ନି ମିଲବା ରିସ୍କ ରହେସି। କାହିଁ ଆମେ ଟମାଟର ବାଇଗଣ କର୍ମା, ଜଲ୍ଦି ହେଇଯିବା, ଇଜିଲି ଆମେ 3 ମାସରେ ପ୍ରଡକ୍ସନ୍ ପାଇଯିମା, କିନ୍ତୁ ଯେନ୍ ଟାଇମ୍ରେ ବାହାରିବା ସେ ଟାଇମ୍ରେ ହୁଏତ ରେଟ୍ ବି କମି ଏଠି ଗୋଟେ ଜିନିଷ ଆଉ ଜଣା ପଡଲା, ଯଦି ଧରିନିଅ ଏବେ ଯଦି ମାର୍କେଟରେ ରେଟ୍ କମ୍ ହେଇଯାଇଛେ ବୋଇଲେ 8 ଦିନ ଅଟକାଇ ନେଲେ ବି କିଛି ନାଇଁ ହେବାର୍। ବେସ୍, ହେଟା ଗୁଟେ ବଢ଼ିଆ ପଏଣ୍ଟ ମୁଇଁ କହୁଥିଲି, ସାର୍ ନିଜର ମୁହଁନୁ କହେଲେ ବଢ଼ିଆ। କାଏଁଯେ ଆମେ ଯେତେ ଯେନ୍ ଥିଲେ ବି ଯେହେତୁ ଫିଲ୍ଡ ସାର୍ଙ୍କର ନିକେ ଆଇଛୁଁ, ଆମେ ତ ସବୁବେଲେ ସେ ଜିନିଷ କହୁଛୁଁ। 8 ଦିନ ଆର୍ ଅଟକାଇ ଦେଲେ ବି ଖରାପ ନାଇଁ ହେବାର୍। ଦେଖୁନ୍, ତ ଆଗରୁ ଆମେ ଯଦି ତୁଲି ଦେମା ବେଲେ ବି ସେ ପାଖାପାଖି ସେଇ ସାଇଜରେ ସେ ଥିବାନ। ଆଗରୁ ତୁଲି ଦେମା ଚଲବା। ତୁଲିଲେ ବି ଖରାପ ନାଇଁ ହେବାର୍। 15 ଦିନ ନାଇଁ ତୁଲିଲେ ବି ଦେଖୁନ୍ କେତେ ହାର୍ଡ ଅଛେ। ଇଟା ଆଉ 8 ଦିନ 10 ଦିନ ରହେଲେ ବି କିଛି ନାଇଁ। କିଛି ନାଇଁ। ଓ ଆଜି ତୁଲି ଥିଲେ ବି ମାର୍କେଟ ପଲେଇ ଯିବା। ତ ଏଟାର ଗୁଟେ ପ୍ଲସ୍ ପଏଣ୍ଟ ଅଛେ, ଆପଲ୍ ଭଳିଆ ଇଏ ରହିପାରୁଛେ ବୋଲଛନ୍ ସାର୍। ତ ଏଜ୍ ଭେଟ୍ ହେଲା ଗୁଟେ ଏନ୍ତା ଚାଷୀ ନ, ଯେ କି ପିଜୁଲି ଚାଷକେ ମାନେ ନିଜର ମାନେ ସଉକ ହିସାବରେ ନେଇ, ଆଗକେ ଭବିଷ୍ୟତରେ ତାର ଫ୍ୟୁଚରରେ ଭଲ୍ ମାର୍କେଟିଂ କରବାର୍ ଲାଗି, ଦୁଇ ପଇସା ଇନକମ୍ କରବାର୍ ଲାଗି ସେ ଚାଷ କରିଛନ୍, ତାଙ୍କର ନିଜର କ୍ଲିନିକ୍, ଡକ୍ଟରୀ ସାଙ୍ଗେ ସାଙ୍ଗେ ଗୁଆଭା ଚାଷକେ। ତ ଇଟା ଥିଲା ଆଜିର ଭିଡିଓ। ଭିଡିଓ କେନ୍ତା ଲାଗଲା କମେଣ୍ଟ ବକ୍ସରେ ଆପଣଙ୍କର ମତାମତ ନିଶ୍ଚୟ ଦଉନ୍। ଫେର୍ ଭେଟ୍ ହେମା ଆଉ ଗୁଟେ ନୂଆ ଭିଡିଓରେ, ସେତେବେଲେ ପର୍ଯ୍ୟନ୍ତ ମତେ ବିଦାୟ ଦଉନ୍। ଜୟ ଯବାନ, ଜୟ କିଷାନ।